ସମସ୍ତଙ୍କୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର ଆମର ରେମଣ୍ଡା ଭିଲେଜ ଟିମ୍ ତରଫରୁ। ଆଉ ଆଜିକା ନୂଆ ବରଷ ଦି ଆଏ, ଆଉ 2025ର ପହଲା ଦିନ ଆଏ, ଆଉ ଆଜି ସୁଟ୍ କରୁଛୁଁ ଗୁଲଶନ ମେହେର ଦାଦା ଘରନୁ ସମ୍ବଲପୁରୀ ଶାଢ଼ୀ, ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ସେଥିଲାଗି ବୋଲି ଆପଣ ସମସ୍ତଙ୍କୁ ଭଗବାନ ସମସ୍ତଙ୍କୁ ଖୁସିରେ ରଖିଥାଉ, ଆପଣମାନଙ୍କର ସବୁ ୱିଶ୍ ପୁରା ହଉ 2025ରେ, ଆଉ ଆପଣଙ୍କର ଟାର୍ଗେଟ ଆଉ ସବୁ ଗୋଲ ମାନେ ଆଚିଭ୍ ହଉ। ଏଇଟା ମା ସମଲେଶ୍ୱରୀ ପାଖେ ଆମର କାମନା। ତ ଆଜିକା ଫେରକା ପହଞ୍ଚି ଗଲିନ ରେମଣ୍ଡା ଗାଁ, ବହୁତ ଫେମସ ଆଉ ବହୁତ ଜଣାଶୁନା ସମ୍ବଲପୁରୀ ଶାଢ଼ୀ ବେପାରୀ, ଯେନ୍ଟା କି ଗୁଲଶନ ମେହେର ଦାଦା ଘରକେ। ଆଜିକା ଏକ୍ସକ୍ଲୁସିଭ କଟନ ଶାଢ଼ୀ ଦେଖମା, ପୁରା ବେଷ୍ଟ ରୁ ବେଷ୍ଟ କଲେକ୍ସନ, ଯେନ୍ଟା ଆପଣମାନେ ଘିନବାର୍ ଲାଗି ବହୁତ ପସନ୍ଦ କରସନ୍। ବିହାଘରିଆ ଲାଗି କଲେକ୍ସନ, ଖାସ୍ ଖାସ୍ କଲେକ୍ସନ ଆସିଯାଇଛେ, ବହୁତ ଶସ୍ତା ଶସ୍ତା ଦାମରେ ମିଲୁଛେ। ତ କେନ୍ତା ଶାଢ଼ୀ ଆସିଛେ, କେତେ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଗୁଲଶନ ମେହେର ଦାଦା ଘରୁ ସମ୍ବଲପୁରୀ ଶାଢ଼ୀ। ଏଇଟା ଆସନ୍ତାକାଲି ଦେଖମା ପାଟ ଶାଢ଼ୀ। ଦେଖୁନ୍, ପାଟ ଶାଢ଼ୀର ବି ନୂଆ ନୂଆ କଲେକ୍ସନ କେତେ ସାରା ଆସିଯାଇଛେ, ପୁରା ଦେଖୁନ୍ କେତନି କେତେ ଷ୍ଟକ୍ ଅଛେ। ଆଉ ଇଆଡ଼େ ଦେଖୁନ୍ କଟନ ଶାଢ଼ୀ, ଏଇଟା ଆଜିର ଭିଡିଓ ଦେଖମା, ସବୁ ଷ୍ଟକ୍ ଦେଖା ହେବା, ଆପଣ ଖାଲି ୱେଟ୍ କରିଥାଉନ୍। ଗୁଟ ଗୁଟ କରି ଶାଢ଼ୀ ଦେଖା ହେବା, ବହୁତ ପୁରା ବଢ଼ିଆ ଭିଡିଓ ହେବା। ଆଉ ସବୁଥିରେ ପ୍ରାଇସ୍ ମାନେ ବି ମେନସନ୍ କରା ହେବା। ଆପଣମାନେ ବହୁତ ଲୋକ କହେସନ୍ ପ୍ରାଇସ୍ ନାଇଁ କହବା ବୋଲି, ଆପଣ ଭିଡିଓ ମଝିକେ ଦେଖବେ ବେଲେ ପ୍ରାଇସ୍ ମାନେ ଜାନି ପାରବେ। ଏଇଟା ତ ସବୁ କଲେକ୍ସନ ମାନେ ହେଲା। ତ ଯାਓ ଡାଇରେକ୍ଟ ଦାଦାନୁ ପଚରାମା। ତ ଗୁଲଶନ ଦାଦା, ଫେରକେ ସ୍ୱାଗତ ଆମର ଚ୍ୟାନେଲକେ। ଆଜ୍ଞା, ନମସ୍କାର। ଆଉ ମୋର୍ ନାଁ ତ ଗୁଲଶନ ମେହେର, ଆପଣ ସବ୍ ଜାନିଥିବେ ଭିଲ୍। ଆଉ ଗାଁଟା ହଉଛେ ରେମଣ୍ଡା, ହଁ। ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ହଁ। ଆଉ ନୂଆ ବର୍ଷର ସମକୁ ବହୁତ ବହୁତ ଅଭିନନ୍ଦନ। ନମସ୍କାର କରୁଛେ ଆପଣଙ୍କୁ ସମକୁ ପୁରା, ଯାହା ବି ଆମର ମାନେ କଷ୍ଟମର ଅଛନ୍, ଆଉ ଭିଉଅର୍ସ ଅଛନ୍। ହଁ, ଭିଉଅର୍ସ ବି ଅଛନ୍, ସବୁ ଗୁଟେ ପରିବାର ହେଇକରି ଅଛୁଁ। ମାନେ ମୋର୍ନୁ ଖଣେ ନେଇକରି ଆପଣ ଆହୁରି ବିଲ୍ 10 ଖଣ୍ଡ ମଗେଇଛନ୍। ହଁ। ଆଉ ମାନେ ଆଗକେ ବିଲ୍ ଆଉ ମଗଉଥିବେ। ଆଉ ସବକୁ ବହୁତ ବହୁତ ଧନ୍ୟବାଦ। ହଁ। ଯେହେତୁ ଆମର ସାଙ୍ଗେ ଯୁଡ଼ି କରି ରହବାର୍ ଯେହେତୁ ଆମର ସାଙ୍ଗେ ଯୁଡ଼ି କରି ଅଛନ୍। ଯୁଡ଼ି କରି ରହବାର୍ ଲାଗି ଆପଣମାନଙ୍କର ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ ହଉ। ନୂଆ ଯେନ୍ ମାନେ ବି ଯୁଡ଼ି କରି ଅଛନ୍, ତାହାକୁ ବି ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ। ଆଉ ଆମେ ସବୁ ତ ମାନେ ପଛର ଭିଡିଓ ମାନତେ ସବୁ କହୁଛୁଁ। ଆଉ ଇ ଭିଡିଓରେ ବି ଫିର୍ ବି କହି ଦଉଛୁଁ, ଗାଁଟା ହଉଛେ ରେମଣ୍ଡା, ଡିଷ୍ଟ୍ରିକ୍ଟ ହଉଛେ ବରଗଡ଼। ବରଗଡ଼ ସହରନୁ ମାତ୍ର ବରଗଡ଼ ସହରନୁ 20ରୁ 22 କିଲୋମିଟର। ସମ୍ବଲପୁର ଆଡୁ ଆଉଛନ୍ ବେଲେ ଅତାବିରା ରେଙ୍ଗାଲି କ୍ୟାମ୍ପରୁ 10 କିଲୋମିଟର। ବୌଦ୍ଧ ସୋନପୁର ଆଡୁ ଯଦି ଆଉଛନ୍ ବେଲେ ଭେଡ଼େନନୁ, ଆମର ବ୍ଲକଟା ହଉଛେ ଭେଡ଼େନ, ଭେଡ଼େନନୁ 10 କିଲୋମିଟର। ବରପାଲି ଟିଟିଲାଗଡ଼ ଆଡୁ ଯଦି ଆଉଛନ୍ ବେଲେ ବରଗଡ଼କେ ଆସବାର୍ ଲାଗି ନାଇଁ ପଡ଼େ, ବରପାଲିରୁ 23 କିଲୋମିଟର ଆମର ଗାଁ। ସବୁ ଆଡୁ ଅଛେ, ଗାଁଟା ପୁରା ମଝାମଝି ଅଛେ। କେନ୍ସି ଆଡୁ କମ୍ୟୁନିକେସନ ଅସୁବିଧା ନାଇନ, ଆପଣମାନେ ଯଦି ଆଉଛନ୍ ବେଲେ ବହୁତ ବଢ଼ିଆ ସେ ଆସିକରି ଆପଣମାନେ ତାଙ୍କର ଦୁକାନକେ, ତାଙ୍କର ଘରକେ ଆସିକରି ଆପଣମାନେ ପରଚେଜ କରିପାରବେ। ଆଉ ଆପଣମାନେ ବି ପ୍ଲାନ୍ କରିକି ଆସୁନ୍, ବହୁତ ବଢ଼ିଆ ସେ ପରଚେଜ କରିପାରବେ। ହଁ। ଆଉ ବହୁତ ଲୋକ ଆସୁଛନ୍ ବି, ଗାଡ଼ି ମଟର ବି ବଢ଼ିଆ ରଖବା, ହଁ, ପାର୍କିଂ ଜାଗା ବି ଅଛେ। ଫୋର ହ୍ୱିଲର, ଟୁ ହ୍ୱିଲର ଯେତେଟା ଆଇବେ ବି, ଯେତେଟା ଆସଲେ ବି ପୁରା ଘର ପୁରା ସାମନାରେ ହିଁ। ଆଉ ଲାଟ୍ରିନ୍ ବାଥରୁମ୍ ର ବି କିଛି ଅସୁବିଧା ନାଇଁ, ଯେନ୍ ମାନେ ଆସୁଛନ୍, ଲେଡିଜ୍ ମାନେ ବି ଆସୁଛନ୍, ସମସ୍ତଙ୍କର ଲାଗି ପ୍ରପର ବ୍ୟବସ୍ଥା କରାଯାଇଛେ। ସେଟା ମାନେ ବି ଆପଣମାନେ ନିଶ୍ଚିତ ହିସାବେ ଆସିଥାଉନ୍, କାଁ କରି ବେଲେ ଇଟା ମାନେ ବି ଜାନିଥିବାର ଇନଫରମେସନ ଦରକାର। ଆପଣମାନେ ଆସୁଛନ୍ ବେଲେ ଇଟା ବି ଜାନବାର କଥା, ତାଙ୍କରନୁ ତାଙ୍କର ଘରକେ ଆଉଛନ୍ ବେଲେ ଦେଖି ଆପଣମାନେ କେନ୍ସି ପ୍ରକାର ଅସୁବିଧାର ସାମ୍ନା କରବାକେ ନା ପଡ଼େ। ଆଉ ବେଶୀ କରି ଖାସ୍ କରି ଯଦି ଆଉଛନ୍ ବେଲେ ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ ବେଲେ କଲ୍ କରବେ ଆପଣ, ତାପରେ ଆମକୁ ସବୁ ଲୋକେସନ ଆମକୁ ମାଗବେ, ଆମେ ସବୁ ଦେମୁ। ଲୋକେସନ ମାଗବାର ସାଙ୍ଗେ ସାଙ୍ଗେ ଆପଣଙ୍କୁ ଡାଇରେକ୍ସନ ବି ଦିଆଯିବା, କେନ୍ ବାଟୁ ଆସବେ, କାଣା ଆସବେ, ଆଉ କେନ୍ତେ ଆସି ପାରବେ, ଆଉ କେନ୍ ଜାଗାକେ ଆସଲେ ତାଙ୍କୁ କଲ୍ କରବେ, ସବୁ ବତା ହେବା। ଆପଣ ଉପରେ ଦିଆଯାଇଥିବା ନମ୍ବରରେ କଲ୍ କରୁନ୍ ଯେ ଦାଦା ପୁରା ସୁବିଧାଟା ଆପଣଙ୍କୁ ଯୋଗେଇ ଦେବେ। ଏଇଟା ତ ଯେନ୍ ମାନେ ଘରକେ ଆଇବେ, ଯେନ୍ ଅନଲାଇନ ମଗାଲେ। ଆଉ ଯେନ୍ ମାନେ ଅନଲାଇନ ମଗାବେ, ତାକର୍ ଲାଗି ବି ବହୁତ ସୁବିଧା ଅଛି। ବହୁତ ସୁବିଧା କରାହଉଛି। ବହୁତ ସୁବିଧା କରାହଉଛି। ଆମର ଲେଟ୍ ପ୍ରୋସେସରେ ମାନେ ପୋଷ୍ଟାଲ ଚାଲୁଥିଲା, ଇହାଚିନି 3ରୁ 4 ଦିନ ଭିତରେ ଆମେ ଯୋଗେଇ ଦିଆଯାଉଛି। ଆଉ ଫାଷ୍ଟ ଟ୍ରାକ୍ କରିଦେବେ। ଦେଖୁନ୍, ଯେନ୍ ମାନେ ବି ଅନଲାଇନ ମଗାବାର ଲାଗି ଚାହୁଁଛନ୍, ୟାନି ଆଗକେ ଯେନ୍ ଯେନ୍ ଶାଢ଼ୀ ଦେଖା ହେବା, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆପଣ ଆଡ୍ରେସ ପେମେଣ୍ଟ ଦେଲା ବାଦ ଯେନ୍ ଥିରେ ବି ଶାଢ଼ୀଟା ଆପଣଙ୍କର ଘର ଯାକ ପହଞ୍ଚି ଯିବା। ଏଇଟା ତ ହେଲା ଘିନା ବିକା ପ୍ରୋସେସ। ଆଉ ଆଜି କେନ୍ କେନ୍ ଭେରାଇଟି ଶାଢ଼ୀ ଦେଖମା? ଆଜିକା ଆମେ ସବୁ ବିହାଘରିଆ ସିଜନ ତ ପଲେଇ ଆସଲାନ, ପୁରା ଲାଗିଗଲାନ ବିହାଘରିଆ ସିଜନ। ହଁ। ଆଉ ବିହାଘରିଆ ଲାଗି ବହୁତ ଆମେ ଶାଢ଼ୀ ମାନେ ବି ବଢ଼େଇ ଦେଇଛୁଁ, ଡିଜାଇନ ମାନେ ବି ବଢ଼େଇ ଦେଇଛୁଁ। ହଁ। ଆଜି ତ ଆମେ କଟନ ବି ଦେଖାମା, ପାଟରେ ବି ବହୁତ ଡିଜାଇନ ଆମେ ବଢ଼େଇ ଦେଇଛୁଁ। ଓହୋ। ପାଟରେ ବି ଡିଜାଇନ ଆମେ ପାଟ କଟନ ଦୁଇଟା ମିକ୍ସ ଦେଖମା କି ପାଟ କଟନ ଦେଖମା? ନାଇଁ, ଆଜି ଆମେ କଟନ ଦେଖମା, ଆଉ କାଲି ଦେଖମା ପାଟ। ପାଟ ଶାଢ଼ୀ। ହଁ। ଦାଦା, ସାର୍ଟଟା ଯେନ୍ ପିନ୍ଧିଛ ତ ବହୁତ ବଢ଼ିଆ ଦିଶୁଛେ, ସାର୍ଟଟା ତ ବହୁତ ଲୋକ ନୋଟିସ ବି କରୁଛନ୍। ବହୁତ ମାନେ ଆଗରୁ ଘା ପିନ୍ଧିଦେଲେ, ହଁ। ବହୁତ ଲୋକ କହେଲେ, ଜଣେ ଗୁଟେ ମାନେ ଦାଦାଟେ ତ ଆପଣଙ୍କର ସାର୍ଟ ଯେନ୍ ପିନ୍ଧିଛନ୍, ହେଟେ ହେଲେ ବିଲ୍ ଦଉନ୍ କହେଲେ। ଆଜ୍ଞା, ଆମକୁ ମାଫ କରୁନ୍, ଆମେ ପିନ୍ଧଲା ସାର୍ଟ ନା ବିକୁଁ। ନା ବିକୁନ୍। ଆଉ ଯଦି ଏନ୍ତା କପଡ଼ା, ଆଉ ଯଦି କହେବେ ବେଲେ ଦେଖୁନ୍, ଏ ଦେଖୁନ୍। ଏଇଟା କପଡ଼ା, ଡିଜାଇନଟା ଅଛେ, ଏଇଟା ଆନିଥିଲି, 11 ମିଟର ଥିସି। ଏଇଟା ସରିଗଲା ନୂଆ, 3 ମିଟର କି କେତେ ଅଛେ। ଆଉ ଯଦି ନେବାର୍ ଲାଗି ଚାହୁଁଛନ୍ ବେଲେ, ଏଇଟା ବି ଆମେ ଯୋଗେଇ ଦେଇ ପାରମା। ଏଇଟା ଝନେ କେ ହେବା ନା, 3 ମିଟର ବେଲେ ଗୁଟେ ହଁ, ଜଣେ କେ ହେବା। ବାକି ମାନେ ଆସବା, ଏଇଟା ଆସବା, ଫେର୍ ଜଲଦି ପଲେଇ ଆସବା। ହଁ। ହଁ। ଏଇଟା ବି ଅଛେ, ଯଦି ଆପଣ ଯଦି ଚାହୁଁଛନ୍ ବେଲେ ମଗେଇ ବି ପାରବେ। ଏଇଟା ଆପଣ ଘରକେ ଆସିକରି ନେଇ ପାରବେ ଆଜ୍ଞା। ଆମେ କାହେଲେ କହିଲେ ପୋଷ୍ଟାଲରେ ଆମେ ଏଡ଼କି ଜିନିଷଟେ ପଠେଇ ନା ପଠେଇ ନା ପାରନ୍। ତ ଏଇଟା ହେଲା ଦେଖୁନ୍। ହଁ। ଯେହେତୁ ମତେ ଗୁଟେ ଦେଖଲି ବଢ଼ିଆ ଲାଗଲା ବେଲେ ଦାଦାକେ ଟିକେ ପଚରେଇ ଦେଲି। ଆପଣ ମାନେ ବି ଭାବୁଥିବେ। ଦେଖୁନ୍, ଆମର ଏଇ କଲରଟା ହଉଛି ସୁମତି କଲର, ଏଇଟା ହଉଛି ବ୍ଲୁ କଲର, ଟି ବ୍ଲୁ କଲର। ଟି ବ୍ଲୁ କଲରଟା ଅଛେ, ବଢ଼ିଆ ଦିଶୁଛେ। ପୁରା ସମାନ ଅଛି। ତ ଦାଦା, ଆଉ ବେଶୀ ଡେରି ନା କରିକି ଆଉ ଶାଢ଼ୀ ମାନେ ଦେଖି ବସବା, ବହୁତ ଲମ୍ବା ହେଇଗଲା ନା ଇଣ୍ଟ୍ରୋଡକ୍ସନ ଭିଡିଓ। ଇଣ୍ଟ୍ରୋଡକ୍ସନ ଭିଡିଓ ତ 4 ମିନିଟ୍ ହେଲା ବେଲେ ଭାବୁନ୍ ଭିଡିଓଟା କେତେ ଭିଡିଓ ଟିକେ ଆଜି ଲମ୍ବା କରମା ଆଜ୍ଞା। ଟିକେ ଧୈର୍ଯ୍ୟ ଧରି କରି ପେସେନ୍ସ ଦେଖୁ ତ ଲାଷ୍ଟ ଯାଏ ଦେଖୁ ଯେ ଆପଣ ମାନେ ପୁରା ଭଲସେ ହିଁ ଦେଖି ପାରବେ। ହଁ। ତ ଯାଉ ଷ୍ଟାର୍ଟ କରମା। ପହଲା କେନ୍ଟା ଦେଖମା? ପହଲା ଆମେ ମାନେ କମ୍ ରୁ ଷ୍ଟାର୍ଟ କରମା। ଗଲା ଥର ତ ଆମେ ବଡ଼ ନୁ ଷ୍ଟାର୍ଟ କରିଥିଲା, ଏଥର କମ୍ ରୁ ଷ୍ଟାର୍ଟ କରମା। ବିହାଘରିଆ ସ୍ପେଶାଲ ଯେହେତୁ। ବିହାଘରିଆ ସ୍ପେଶାଲ ଯେହେତୁ କମ୍ ଶାଢ଼ୀର ଆମେ ଷ୍ଟାର୍ଟ କରମା। ଦେଖୁନ୍, କମ୍ ରେଞ୍ଜର। ଏନ୍ତା ଶାଢ଼ୀ ମାନେ ଏଇଟା ଆସି ସବୁ ନୂଆ, ମାନେ ଇ ଡିଜାଇନ ମାନେ ଦେଖୁନ୍। ଏଇଟା 1100 ପଡ଼ସି। ମାତ୍ର 1100 ଟଙ୍କା। 1100 ପଡ଼ସି। କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଏନ୍ତା ଶାଢ଼ୀ ମାନେ ଅଛେ, ବହୁତଟେ ଅଛେ। ଦିଆ ଥୁଆ ଲାଗି। ହଁ, ଦିଆ ଥୁଆ ଲାଗି ବହୁତଟେ ଅଛେ। ସେ ତରା ଆଡ଼େ ଅଛେ। ଏ ଦେଖୁନ୍, ଏ ଦେଖୁନ୍, ବହୁତଟେ ଅଛେ ଏ ଶାଢ଼ୀ ମାନେ। କେତନି କେତେ କଲର। କେତନି କେତେ ଅଛେ ଦେଖୁନ୍। ମାତ୍ର 1100 ଲେଖା। ଏ ଦେଖୁନ୍, ଏଇଟା ଦେଖୁନ୍, 700 ଟଙ୍କା ପଡ଼ସି। ମାତ୍ର? ମାତ୍ର 700 ଟଙ୍କା। 700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାପରେ ବହୁତଟେ ଡିଜାଇନ ମାନେ ଦେଖାମି କହିଲେ ବହୁତଟେ ବାହାରବା, 1750ର ବ୍ଲାଉଜ ପିସ୍ ବାଲା ବାହାରବା। ତାପରେ ବହୁତଟେ ଏନ୍ତା ଡିଜାଇନ ବାହାରବା। ତାପରେ ଆମେ ଦେଖମା, ଦେଖୁନ୍। ଇଆଡ଼ୁ ଆମେ ତାପରେ ଷ୍ଟାର୍ଟ କରମା। ଏ ଦେଖୁନ୍, ଏ ଦେଖୁନ୍। 2300। ପ୍ରପର ଷ୍ଟାର୍ଟ ହେଲା ଦେଖୁନ୍, ସମ୍ବଲପୁରୀ। ଏ ଦେଖୁନ୍। ମାତ୍ର 2300 ଟଙ୍କା ଦେଖୁନ୍, ପେପର ବର୍ଡର ବାଲା ଏଇଟା। ହଁ, ପେପର ବର୍ଡର ବାଲା ସବୁ ଦେଖୁନ୍। 2300 ଟଙ୍କା ଦେଖୁନ୍, ହାଫ୍ ହାଫ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, କେତେ ଶସ୍ତାରେ। 2300ରେ। 2300 ଟଙ୍କାରେ। ଇତାର କଲର ମାନେ ବାହାରି ଯିବା, ଏ ଦେଖୁନ୍। ଇତାର କଲର ମାନେ। ଦେଖୁନ୍, କଫି କଲର ଭିଲ୍, ଏ ଦେ। ଆଉ ଗୁଟେ ଲାଲ କଲର ଭିଲ୍, ଏ ଦେ ଦେଖୁନ୍। ହେଲା। କେତେଟା କଲର ଅପସନ ଆଭେଲେବଲ ଅଛି ଦେଖୁନ୍। ଏନ୍ତା କଲର ମାନେ ବାହାରି ଯାଏସି, ମାତ୍ର 2300 ଟଙ୍କା। ସବୁ ଯୁଡ଼େ ତିନିଟା ଲେଖା ସବୁ ବାହାରବା, ଏ ଦେଖୁନ୍। ଦେଖୁନ୍, ଏଇଟା କଫିଟା ତ କେତେଟା ବାହାରଲାନ ଦେଖୁନ୍। ଏ ଦେଖୁନ୍, କଫିଟା ଗୁଟେ ଖୁଲି କରି ଦେଖେଇ ଦଉଛୁ। ହଁ। ଗୁଟେ ଖୁଲି କରି ଆମେ ଦେଖେଇ ଦଉଛୁ। ଏ ଦେଖୁନ୍। ବହୁତ ବଢ଼ିଆ ଲାଗୁଛି। ଆଞ୍ଚଲ ବଡି। ଦେଖୁନ୍, ବଡି ଦେଖୁନ୍। ହେଲା। 2300 ଟଙ୍କା ମାତ୍ର। ଏଟା 2300ରେ ମିଲସି। ବହୁତ ବଢ଼ିଆ ଅଛି। ଯେ ଦେଖଲେ ତ 3300 ଏନ୍ତା ମିଲସି। 3300, 3500। ବ୍ଲାଉଜ ପିସ୍ ନା। ନା, କହନ୍ ଦେଖୁନ୍, ମାତ୍ର 2300 ଟଙ୍କାରେ କେତେ ବଢ଼ିଆ ଅଛି ଶାଢ଼ୀ ଦେଖୁନ୍। ଏତାର ବ୍ଲାଉଜ ପିସ୍ ନା ଆସେ। ନା ଆସେ। ତାପରେ ଆମେ ଆଉ ବ୍ଲାଉଜ ପିସ୍ ବି କାଁ କରବେ, 100 ଟଙ୍କାର ଲେଖା ବ୍ଲାଉଜ ପିସ୍ ବି ମିଲି ଯାଉଛି। ହଁ, ହଁ। ତାଙ୍କର ଦୋକାନରେ ଆଭେଲେବଲ ଅଛି ଦେଖୁନ୍। ଏ ଦେଖୁନ୍, ଏଇଟା ଦେଖୁନ୍। ମଜୁର ପଏଙ୍କ ବାଲା ଶାଢ଼ୀ। ମଜୁର ପଏଙ୍କ ବାଲା ଶାଢ଼ୀ। ଏକ ନମ୍ବର ଦିଶୁଛେ ଦାଦା ଶାଢ଼ୀଟା। ଏ ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ନା ଆସେ। ଏଟା ତ 3500 ଉପରେ ହେଇଥିବା ଯେନ୍ତା ଦିଶୁଛେ ଯେ। ବିଲକୁଲ ନୁହେଁ, 2500ରେ ଦେମୁ, ଏ ଦେଖୁନ୍। 2500 ଟଙ୍କାରେ? 2500 ଟଙ୍କାରେ ଦେମୁ। ପୁରା ନୂଆ ଦିଶୁଛେ, ଦେଖୁନ୍ କେତେ ଖାସିୟତ ଦିଶୁଛେ, କେତେ ଫିନିସିଂ। କେତେ ପିସ୍ ହେଇଛେ ଦେଖୁନ୍। 2500 ଟଙ୍କା ଦେଖୁନ୍, କେତେ ସାରା ଷ୍ଟକ୍ ଅଛି ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ ଦେଖୁନ୍। ଏଟା ଟେରାକୋଟା ଡିଜାଇନ ଅଛି। ଟେରାକୋଟା ଡିଜାଇନରେ। ଏଟା ତ ଦାଦା 3000 ଉପରେ ହେଇଥିବା, ଏଟା ତ ଏଟା ବି 2500ରେ ଦେମୁ। 2500ରେ ଏଟା ବି? ଏଟା ବି 2500ରେ ଦେମୁ। ଏକ ନମ୍ବର ଅଛି ଦେଖୁନ୍, ସପ୍ତା ସପ୍ତା ବାଇ ଫେର ଦିଶୁଛେ କାମ ହେଇଛି। ହଁ, ସପ୍ତା କାମ ବି ହେଇଛି। 2500 ଟଙ୍କା ଦେଖୁନ୍, ବିଶ୍ୱାସ ନାଇଁ ଲାଗେ, ଯେତେ ଶସ୍ତା ଅଛି ଦେଖୁନ୍, ଟେରାକୋଟା କାମ। ଦେଖୁନ୍, କେତେଟା ଏଇଟା ବି ଏନ୍ତା ଆସି। ଏଟା ଡବଲ ପିସ୍ ବି ହେଲେ ବି, ଡବଲ କାଣା, ଟ୍ରିପଲ, ଚଉବଲ। ଟ୍ରିପଲ ପିସ୍ ଇଟା ରହିଛେ, ଦେଖୁନ୍। ମାତ୍ର 2500 ଟଙ୍କା ଦେଖୁନ୍, ହୋଲସେଲ ନୁ ବି ଶସ୍ତା। ଏ ଦେଖୁନ୍, ଆଉ ଗୁଟେ ଡିଜାଇନ ବି ହେଲା। ଏଟା ବି 2500। ଏଟା ବି 2500 ଟଙ୍କା। ତାପରେ ଦେଖମା, ଏ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ଟେରାକୋଟାର ଡିଜାଇନ ଅଛି। ଟେରାକୋଟାରେ। ଏଥି ବ୍ଲାଉଜ ପିସ୍ ମାନେ ନା। ବ୍ଲାଉଜ ପିସ୍, ସେ ଜିନା ପାଟର ମଡେଲ ଭାଇ। ଏଇଟା 2600ରେ। 2600 ଟଙ୍କା। ଏ ଦେଖୁନ୍, ଏଇଟା ଭିଲ୍ କେତେ ପିସ୍ ଆଇଛେ ଦେଖୁନ୍। କେତେ ଷ୍ଟକ୍ ଦେଖୁନ୍, ଗୁଟେ ଗୁଟେ ଶାଢ଼ୀର କେତେ କେତେ ଚାର ଚାର ପିସ୍ ସବୁ ଆସେ। ଆକ୍ଚୁଆଲି ବିହାଘରିଆ କଲେକ୍ସନ ଏଇଟା ହିଁ ଦେଖୁନ୍, ଗୁଟେ ଗୁଟେ ଡିଜାଇନ ଗୁଟେ ତିନିଟା ଚାର ଚାରଟା ପିସ୍ ବାହାରୁଛେ। ଏ ଦେଖୁନ୍, ଏଇଟା ଭିଲ୍ ଗୁଟେ ଦେଖୁନ୍। ଏଇଟା ଭିଲ୍ 2500ରେ ଆସବା। 2500 ଟଙ୍କା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆପଣ ଦେଖୁନ୍, ସପ୍ତା ମଡେଲର ଥାଇକରି କେତେ ବଢ଼ିଆ ଦିଶୁଛେ ଦେଖୁନ୍, ଧଡ଼ି ଆଞ୍ଚଲ ବହୁତ ବଢ଼ିଆ ଅଛି ସପ୍ତାର। ଏଇଟା ଭିଲ୍ ଚାର ପିସ୍ ଦେଖୁନ୍। 2500ରେ ବେଲେ ବହୁତ ମୁସ୍କିଲ ହେ ଦେଖୁନ୍, ଶାଢ଼ୀ ଯେତକି। ଏଇଟା ଭିଲ୍ ଚାର ପିସ୍ ଆଇଛେ। ଚାର ପିସ୍ ଅଛି ଦେଖୁନ୍ ଇ ଶାଢ଼ୀର। ହେଲା। କେତେ କମ ଦାମରେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ। ଏ ଦେଖୁନ୍। ପାନ ପତର ଡିଜାଇନର। ହଁ, 2500ରେ। ଏଇଟା ବି 2500 ଟଙ୍କା। 2500। ଆଉ ଏଇଟା ଦେଖୁନ୍, କମ ଦାମରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖେଇ ଦେଲା, ଭାବୁନ୍ ଆଗକେ କେନ୍ତା ଶାଢ଼ୀ ଦେଖା ହେବା। 2500। 2500। ଏ ଦେଖୁନ୍। 2500। 2500 ଟଙ୍କା। ତାପରେ ଏ ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଅଛେ। ତାରପରେ ଦେଖମା। ତାପରେ ଦେଖମା, ଏ ଦେଖୁନ୍। ଏନ୍ତା ଥାନ ଶାଢ଼ୀ ମାନେ, ଏନ୍ତା ଶାଢ଼ୀ ମାନେ ତ ବହୁତଟେ ଆସବା। ହଜାର ହଜାର ପିସ୍। ହଁ, ବହୁତଟେ ଆସବା। ହଜାର ହଜାର ତ ପିସ୍ ନା ଆସେ, 200-300 ପିସ୍ ସିଓର ପଲେଇ ଆସବା। ସିଓର। ଆପଣ ଘରକେ ଭିଜିଟ କଲେ ସେଟା ତ ଦେଖି ପାରବେ। ହଁ। ଏ ଦେଖୁନ୍, ଏଥି ବ୍ଲାଉଜ ପିସ୍ ଆସବା। ଏଟା ଦେଖୁନ୍, ବ୍ଲାଉଜ ପିସ୍ ଆସବା, ଦେଖୁନ୍, ଧଡ଼ି ବାଲା। ଏ ଦେଖୁନ୍, ପେପର ବର୍ଡର ବାଲା, ଏଟା ଦେଖୁନ୍, ବିନା ଧଡ଼ି ବାଲା ଆସି 3000 ଟଙ୍କାରେ। 3000 ଟଙ୍କା। ବ୍ଲାଉଜ ପିସ୍ ଥାଇକି ଦେଖୁନ୍ କେତେ ବଢ଼ିଆ ଡିଜାଇନ। ଏ ଦେଖୁନ୍, ଆଉ ଗୁଟେ। ଦେଖୁନ୍। ଘର ଘର ଡିଜାଇନ। 3000। 3000 ଟଙ୍କା। ଏଥି ସବୁ ବ୍ଲାଉଜ ପିସ୍ ମାନେ ଆସବା। ଏ ଦେଖୁନ୍। 3000। 3000 ଟଙ୍କା। ଏ ଦେଖୁନ୍। 3000। 3000 ଟଙ୍କା। ବିଲେଇ ଥାନ ଦେଖାମି ମୁଇଁ ଆପଣଙ୍କୁ। କେତେ ଷ୍ଟକ୍ ଟିକେ ଖାଲି ଦେଖୁନ୍। ଦେଖାମି ମୁଇଁ ଆପଣଙ୍କୁ ବିଲେଇ ଥାନ। କେତେ ଡିମାଣ୍ଡ ଆଉ କେତେ ବୁକିଂ ହଉଥିବା ଭାବୁନ୍। ଗୋଟେ ଗୋଟେ ଶାଢ଼ୀର ଷ୍ଟକ୍ ଦେଖୁନ୍, କେତେ କେତେ ପିସ୍। ଦେଖୁନ୍, ବିଲେଇ ଥାନ। ବିଲେଇ ଥାନ। ଏଟା 3400ର। 3400 ଟଙ୍କା। ତାପରେ ଆଉ ଗୁଟେ ଦେଖଉଛେ ମୁଇଁ ଆପଣଙ୍କୁ। ହଁ, ଏଇଟା। ଏ ଦେଖୁନ୍। ଡବଲ ବର୍ଡର ବିଲେଇ ଥାନ ବାଇ ଦେଇଛେ। ଏଟା ଡବଲ ବର୍ଡର ତ ବିଲେଇ ଥାନ ଆଉ। ଆଉ ଫେର୍ ହାତୀ ଗୁଟେ ଗୁଟେ ଅଛନ୍। ହଁ, ଦେଖୁନ୍। ଆଉ କ୍ୱାଲିଟି ଟିକେ ଦେଖୁନ୍, ଏକ ନମ୍ବର ଲାଗୁଛେ। ତାର ବି ବ୍ଲାଉଜ ପିସ୍ ଆସବା, ଏ ଦେଖୁନ୍। ଏଟାର ବି ବ୍ଲାଉଜ ପିସ୍ ଆସିଯିବା। ହେଲା। ଏଟା ହେଲା ଆଞ୍ଚଲ, ଆଉ ବଡିରେ ଦେଖୁନ୍। ଏଟା ହେଲା ଫୁଲ୍ ବଡିଟା। ଫୁଲ୍ ବଡି। ଏଟା 3600। 3600 ଟଙ୍କା। ସେଟା 3400, ଏଟା 3600। ଏ ଦେଖୁନ୍, ଏନ୍ତାଟା ପଲେଇ ଆସି ସବୁ। ସବୁ ମିଶି ଗୁଲି କରି ଅଛେ, କେନ୍ଟା କେନ୍ଟା ଏ ଯେ ଆମେ ଇହାଚିନି ତ କହି ନା ପାରୁଁ। ଦେଖୁନ୍, ଏ ଦେଖୁନ୍, କେନ୍ତା ଆସି ଯେ। ଏନ୍ତା ଥାକେ ଥାକେ ଆସି। ଏ ଦେଖୁନ୍ ଗୁଟେ, ଏଟା ଦେଖୁନ୍। Light colour. Official colour ଅଛି, ହଁ। ଏଟା 3400 ବାଲା। 3400 ଟଙ୍କାରେ। ଏ ଦେଖୁନ୍, ଏଟା ଗୁଟେ ଦେଖୁନ୍। 2800 ବାଲା ଏଟା। 2800 ଟଙ୍କା। ଏଥିରେ ବି ବ୍ଲାଉଜ ପିସ୍ ଆସି। ଏ ଦେଖୁନ୍, ଏତାର ଭିଲ୍। ଏଟା ଚାର ପିସ୍ ଆଇଛେ, ହେଲା। ହଁ। ଏ ଦେଖୁନ୍, ଲାଲଟା ଗୁଟେ ପିସ୍ ଆଇଛେ। ହଁ। ତାପରେ ନେକ୍ସଟ ଟାଇମ୍, ତାପରେ ଧୋବଟା ନା ଆସେ, ଲାଲଟା ଆସବା। ଲାଲଟା ଆସବା। ଲାଲଟା ଆସବା। ଏ ଦେଖୁନ୍। 2800ରେ। 2800 ଟଙ୍କାରେ। ହେଲା। ତାପରେ ଦେଖୁନ୍, ଆମର ଏଟା ଡିଜାଇନ। 3200 ବାଲା। 3200 ଟଙ୍କା। ଦେଖୁନ୍। ହଁ। 3000। 3000 ଟଙ୍କା। 3200 କହିଦେଲି ନା? 3200 କହିଦେଲି, 3000। 3000 ଟଙ୍କା ଲେଖା। ଏଟା ଦେଖୁନ୍, ତାକର ଆଇକନିକ ଡିଜାଇନ, ଏଟା ବ୍ଲାଉଜ ପିସ୍ ଥାଇକି ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 3000 ଟଙ୍କାରେ। ଦେଖୁନ୍। ଏ ଦେଖୁନ୍। ଏ ସବୁ 3000 ଲେଖା କେ? ଏ ସବୁ 3000 ଲେଖା। ସବୁ ନୁହେଁ, ଯେନ୍ଟା ନେବେ 3000। ଇ ଯେନ୍ଟା ଦେବେ 3000 ଟଙ୍କା, ସ୍କ୍ରିନଶଟ କରୁନ୍ ଆଉ ବୁକିଂ କରୁନ୍। ଦେଖୁନ୍। ଏଟା ଗୁଟେ। ଦେଖୁନ୍। ଦେଖୁନ୍, ବଢ଼ିଆ ଅଛେ। ଏଟା 3200 ବୋଲୁଥିଲେ କେଁ ଏଟା? ହଁ, 3200 ସବୁ, ଏଇଟା 3200ରେ। ହଁ, ଏଇଟା 3200। ଏଇଟା 3200ରେ। ବାକି ସବୁ 3000 ଲେଖା। ବାକି ସବୁ 3000। ହେଲା। ତାପରେ ଆମେ ଦେଖମା, ଏଇ ଯେ ଗୁଟେ ଅଛେ। ଏ ଦେଖୁନ୍, ଆଉ ଗୁଟେ ଭିଲ୍। ଦେଖୁନ୍। ସେ ପ୍ଲେନ୍ଟା ଯେନ୍ ଦେଖଉଥିଲୁ। ଏଟା ଗୁଟେ ପୁରା ନୂଆ କଲର ହେଇଛେ ଦାଦା, ବଢ଼ିଆ ଦିଶୁଛେ। ଆଉ ବଡିରେ ବି ଟିକେ ୱାର୍କ ଅଛେ। ହଁ, ବଡିରେ ବି ୱାର୍କ ଅଛେ ଏଟା। 3100 ପଡବା ଏଟା। ମାତ୍ର 3100 ଟଙ୍କାରେ ଦେଖୁନ୍। 3100ରେ। ବହୁତ ବଢ଼ିଆ ଲାଗୁଛେ, ପୁରା ଅଫିସିଆଲ ପ୍ୟାଟର୍ନ। ଆଉ ଗୁଟେ ଭିଲ୍। ତାର ଆଉ ଗୁଟେ ଫେର୍ ଏଇ ଯେ ଅଲଗ ପିସ୍ ଟେ ଅଲଗା କଲରରେ। ଏ ଦେଖୁନ୍। ବହୁତ ସୁନ୍ଦର ଦିଶୁଛେ ଶାଢ଼ୀ ମାନେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଆମର ରେମଣ୍ଡା ଗାଁରେ। ଦେଖୁନ୍, କେତେ ଶସ୍ତା ଶସ୍ତାରେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲୁଛେ। ଏଟା ବି 3100ରେ ଆସବା। 3100 ଟଙ୍କାରେ ଦେଖୁନ୍। ତାପରେ ନୂଆ ବର୍ଷର ନୂଆ ନୂଆ କଲେକ୍ସନ। ଆମେ ତାପରେ ଦେଖମା, ଏ ଦେଖୁନ୍। ଏ ଦେଖୁନ୍, ସବୁ ଏନ୍ତା ନୂଆ ନୂଆ ଶାଢ଼ୀ ମାନେ ଆସେ, ଦେଖୁନ୍। ଦେଖୁନ୍, ଏତାର ଭିଲ୍ ବ୍ଲାଉଜ ପିସ୍ ଆସବା। ଏତାର ବ୍ଲାଉଜ ପିସ୍ ଆସବା, ଦେଖୁନ୍, ଆଞ୍ଚଲ ଦେଖୁନ୍। 4700ରେ ଆସବା। 4700 ଟଙ୍କା। ଏଟା ଭିଲ୍ ଦୁଇ ପିସ୍ ଆସବା। କଲରଫୁଲ ଦେଇଛେ, ତାର ଡବଲ ବି ଯୁଡ଼ି ବି ନେବେ ବେଲେ ବି ଅଛେ। ଏ ଦେଖୁନ୍, ଏ ସବୁ ଯୁଡ଼ି ଯୁଡ଼ି ଏନ୍ତା ଆସବା, ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ଏ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। 4700। ଏଟା ବି 4700 ଟଙ୍କା ପଡବା। ତିନ୍ ପିସ୍ ହେଇଛେ, ଦେଖୁନ୍। ହେଲା। ଏଟା ଗୁଟେ ତ ଆମର ମାନେ ଷ୍ଟାମ୍ପ ମରା। ଷ୍ଟାମ୍ପ ମରା ଡିଜାଇନ, ଏଟା 4000 ବାଲା। 4000 ଟଙ୍କା। ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା ଆସେ, ବହୁତ ବଢ଼ିଆ ଦିଶୁଛେ, ସପ୍ତା ବାଲା 4000 ଟଙ୍କା। 4200, ଏଥି ବ୍ଲାଉଜ ପିସ୍ ଆସବା। ଦେଖୁନ୍। ଏ ବ୍ଲାଉଜ ପିସ୍ ବି ଆସିଯିବା। ହେଲା? ଫୁଲ, ଏଇଟା ଦେଖୁନ୍। ଆରେ ତାର ଆଞ୍ଚଲ, ଏଟା 4200ରେ। 4200 ଟଙ୍କା ମାତ୍ର। ଏଇଟା ଗୁଟେ ଦେଖୁନ୍। ଏ ଦେଖୁନ୍। 3600ରେ। 3600 ଟଙ୍କା ଦେଖୁନ୍, ସବୁ ଏଇଟା ଯାହା ଯାହା ଶାଢ଼ୀ ଦେଖାଯାଉଛି, ସବୁ ଡିମାଣ୍ଡିଂ ଶାଢ଼ୀ, ଯେନ୍ଟା ଜାନନ୍ତୁ, ଜାଣିଥିବେ, ଯେନ୍ଟା ଡବଲ ଦେଖା ଲାଗନି, ସେଟା ସବୁବେଲେ ବୁକିଂ ହଉଥିସି ସେ ଶାଢ଼ୀ ମାନେ। ଦେଖୁନ୍। ପେରେ ପେରେ ମଡେଲରେ ଅଛି ଏଟା ଦେଖୁନ୍। ଏଟା ପେରେ ପେରେ ମଡେଲରେ ଅଛି। ଏ ଦେଖୁନ୍। ତାର ଆଞ୍ଚଲ, ବ୍ଲାଉଜ ପିସ୍, 4000 ଟଙ୍କା। 4000 ଟଙ୍କା। ଦେଖୁନ୍, ଏ ଦେଖୁନ୍, ରାମା ଗ୍ରୀନ। ପରଭା ଡିଜାଇନ ରାମା ଗ୍ରୀନ। ପରଭା ଡିଜାଇନ ରାମା ଗ୍ରୀନ। ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏଟା କେନ୍ତା ସାଇନିଂ ଆସେ ଦେଖୁନ୍। କେତେ ବଢ଼ିଆ ସାଇନିଂ ଅଛି, ଡବଲ ସାଇନିଂ ଆଉ କେତେ ବଢ଼ିଆ ଦିଶୁଛେ। 3600। ଡବଲ କଲର ଅଛେ, ପରଭା ଡିଜାଇନ ଅଛେ, ମାତ୍ର 3600 ଟଙ୍କାରେ। 3600ରେ। ଏ ଦେଖୁନ୍। ଏଟା ବି 3600। ଏଟା ବି 3600 ଟଙ୍କା। ଏ ଦେଖୁନ୍। 3600। 3600 ଟଙ୍କା। ଏ ଦେଖୁନ୍ ଗୁଟେ। 3600। 3600 ଟଙ୍କା ଏଟା ଦେଖୁନ୍। ଏ ଦେଖୁନ୍, double border. Double border, Rama green କଲରର ଧଡ଼ି ଆଞ୍ଚଲ ଅଛେ। ଦେଖୁନ୍। ବଢ଼ିଆ। 4000। 4000 ଟଙ୍କା। ଦେଖୁନ୍। ଏଟା ସବୁଥି ତାପରେ ବ୍ଲାଉଜ ପିସ୍ ମାନେ ଆସବା। ସବୁଥି ବ୍ଲାଉଜ ପିସ୍ ମାନେ ଆସିଯିବା। ହେଲା। Incoming voice call from Sahela M. ଏ ଦେଖୁନ୍, ଆଉ ଗୁଟେ କଲର। ଆଉ ଗୁଟେ କଲର ଦେଖୁନ୍, ପରଭା ଡିଜାଇନର। ସେ ପରଭା ଡିଜାଇନର। Purple colour. 3600 ବାଲା। 3600 ଟଙ୍କା। ହେଲା, ଏ ଦେଖୁନ୍। ଏଇଟା ଦେଖୁନ୍। ଏଇଟା ବଢ଼ିଆ ଲାଗୁଛେ। ଏଟା ଦେଖୁନ୍। 4800। 4800 ଟଙ୍କା। ଦେଖୁନ୍, କେତେ ବଢ଼ିଆ କଲରଫୁଲ ଦିଶୁଛେ, କେତେ ବଢ଼ିଆ ଦିଶୁଛେ। ଏଟା ଦେଖୁନ୍, ଏ ଦେଖୁନ୍। ଏଟା ବିଲ୍ ଦୁଇ ପିସ୍ ଆଇଛେ। ଇ ଡିଜାଇନ ମାନେ ଯେନ୍ ଯେନ୍ ଦେଖୁଛନ୍, କାହିଁ ଖୁଜବେ ବେଲେ ବି ନା ପାରେ। ଗୁଲଶନ ଦାଦାର ଏଟା ସବୁ ଏକ୍ସକ୍ଲୁସିଭ ଡିଜାଇନ ମାନେ। ଏ ଦେଖୁନ୍, ତାର ଆଉ ଗୁଟେ କଲର। ଆଉ ଗୁଟେ କଲର ଦେଖୁନ୍, ପୁରା ବହୁତ ବଢ଼ିଆ। ଏଟା ବିଲ୍ ଦୁଇ ପିସ୍ ଦେଖୁନ୍। ହେଲା। ହଁ। ତାପରେ ଏଟାର ଦାମ କେତେ କହିଲେ କି? ଏଟା 4800ର ହେ। ଏଟା 4500 ରେ। 4500। ଦେଖୁନ୍, କେତେ ବଢ଼ିଆ ଦିଶୁଛେ, କେତେ ବଢ଼ିଆ କଲର ଗୁଟେ ବି। ତାର ଆଞ୍ଚଲ ଅଲଗା ବିଲ୍ ଆସବା। ହଁ। ଏ ଦେଖୁନ୍। ହେଲା। ଜବରଦସ୍ତ ଅଛେ। ଆଉ ଗୁଟେ ଦେଖୁନ୍। ଆମେ ଦେଖୁଛେ ରେମଣ୍ଡା ଗାଁର ବହୁତ ଜଣାଶୁନା, ଏଟା ବିଲ୍ 4500 ରେ। ସମ୍ବଲପୁରୀ ଶାଢ଼ୀ ବେପାରୀ। ଏଟା ବି 4500 ରେ। ବହୁତ ସୁନ୍ଦର ଦିଶୁଛେ, ଏଟା ବି 4500। ତାପରେ ଦେଖମା, ଏ ଦେଖୁନ୍। ଏନ୍ତା ନା ଘିଚନ୍। ଏଟା ଦେଖୁନ୍, ପେରେ ପେରେ ମଡେଲରେ ଅଛେ। ଏଟା ଗୁଟେ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ପେରେ ପେରେ ମଡେଲ। ଆଉ ବଡିରେ ଦେଖୁନ୍, ପେରେ ପେରେ ମଡେଲରେ ଅଛେ। ଦେଖୁନ୍, 4000। ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଟାର ଦାମ କେତେ କହିଲେ କି? ଏଟା 5000 ଟଙ୍କା। 5000 ଟଙ୍କା। ଦେଖୁନ୍ କେତେ ବଢ଼ିଆ ନୂଆ ଡିଜାଇନଟେ। ଆଉ ଗୁଟେ ଡିଜାଇନ। ହେ ଟାଇପର ଆଉ ଗୁଟେ ଡିଜାଇନ। ଏଟା ହେଲା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍। ହେଲା। ଏଟା ବି ବହୁତ ବଢ଼ିଆ ଦିଶୁଛେ, ଏଟା ବି 5200। ଏଟା 200 ଅଧିକା, 5200। ତାର ଗୁଟେ ପିସ୍। ହେଲା। ଏ ଦେଖୁନ୍ ଗୁଟେ। ଏଟା ଗୁଟେ ଦେଖୁନ୍। ଏଟା ବି ଦେଖୁନ୍, ପେରେ ପେରେ ମଡେଲର ଦେଖୁନ୍। ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ, 2025ର ସବୁ ନୂଆ ନୂଆ କଲେକ୍ସନ ଏଟା। ଆଚ୍ଛା, ଦେଖିଲେ, ତାର ବଡିରେ ଦେଖୁନ୍। ଏଟା ଗୁଟେ ଦେଖୁନ୍। ହେଲା। ଏ ସବୁଥି ବ୍ଲାଉଜ ପିସ୍ ମାନେ ଆସବା, 4700 ଏଟା। 4700 ଟଙ୍କାରେ ଦେଖୁନ୍। ବହୁତ ବଢ଼ିଆ ଦିଶୁଛେ। ତାରପରେ? ଏ ଦେଖୁନ୍। ସବୁଥି ବ୍ଲାଉଜ ପିସ୍ ମାନେ ଆସବା। ଏଟା ହେଲା ଆଞ୍ଚଲ। 4000। 4000 ଟଙ୍କା। ଏ ଦେଖୁନ୍। ବଢ଼ିଆ ଦିଶୁଛେ ଶାଢ଼ୀଟା। ପୁରା ନୂଆ ଡିଜାଇନ। ମାତ୍ର 4000 ଟଙ୍କାରେ। ଏ ଦେଖୁନ୍, ରାମା ଗ୍ରୀନ। Double border. Double ବର୍ଡରରେ ଦେଖୁନ୍, ରାମା ଗ୍ରୀନ କଲର। କେନ୍ତା ଦିଶୁଛେ ଦେଖୁନ୍, ପୁରା ପାଟ ଶାଢ଼ୀ ଲେଖେ, ଆଞ୍ଚଲଟା ତ ହେଇଛେ ସବକର। ପୁରା ଆଞ୍ଚଲ ବି ଦେଖୁନ୍। କ୍ୱାଲିଟି ବାଲା ଆଞ୍ଚଲ। ଏ ଦେଖୁନ୍। ବଡିଟା ଦେଖୁନ୍। ଏଟା ତ 6000 ଉପରେ ହେଇଥିବା ଯେନ୍ତା ଦିଶୁଛେ। 5200 ଟଙ୍କା। ମାତ୍ର? ମାତ୍ର 5200 ଟଙ୍କା। ଏକ ନମ୍ବର ଅଛେ ଶାଢ଼ୀ ଦେଖୁନ୍। ଏକ, ଦୁଇ, ତିନ୍, ଚାର୍। ଚାର୍ ପିସ୍ ଆଇଛେ। ଏନ୍ତା ଚାରଟା ବହନୀ ଥରେ ଦି ଅର୍ଡର କଲେ ବି ଚଲବା ତାର ଶାଢ଼ୀ ଦେଖୁନ୍। ମାତ୍ର 5200ରେ ଦେଖୁନ୍, ଯେନ୍ ଡିଜାଇନଟେ ଦଉଛନ୍, ମୁସ୍କିଲ ହେ କାହିଁ ନାଇଁ ପାନି ଡିଜାଇନ। ଏ ଦେଖୁନ୍। ତାରପରେ ଦେଖମା। ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏଟା ବି ପୁରା ନୂଆ ଆଇଛେ, ବହୁତ ବଢ଼ିଆ ଦିଶୁଛେ। ଏକ ନମ୍ବର ଦିଶୁଛେ ଦେଖୁନ୍, ଜବରଦସ୍ତ ଦିଶୁଛେ। ଏଟା ବି ଦୁଇ ପିସ୍ ହେଇଛେ, ଦୁଇ ପିସ୍। 4000 ଟଙ୍କା। ମାତ୍ର? ହଁ। ଏ 4200। 4200 କେ? ହଁ। 4200 ଟଙ୍କାରେ ଦେଖୁନ୍, ଏଟା ବି ଡବଲ ପିସ୍ ଅଛେ। ତାରପରେ ଦେଖମା। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଏଟା ଗୁଟେ ଭେଲ ଦେଖୁନ୍। ଆଉ ବଡିରେ ଦେଖୁନ୍, କେତେ ବଢ଼ିଆ। 4000 ଟଙ୍କା। 4000 ଟଙ୍କା। ଏ ଦେଖୁନ୍। କଲର ଅଲଗା ଅଲଗା, ଅଲଗା ସମାନ ପିସ୍। ସମାନ ପିସ୍। ହେଲା, ହେଲା। ଏ ଦେଖୁନ୍। ଆଜ ଦେଖୁନ୍, କେତେଟା ନୂଆ ଶାଢ଼ୀ କଲେକ୍ସନ ଦେଖା ହେଲାନ, ଆପଣମାନେ ୱେଟ୍ କରିଥାଉନ୍, ଆଉ ବି ବଢ଼ିଆ ବଢ଼ିଆ କଲେକ୍ସନ ଦେଖା ହେବା। ଏ ସବୁ ଚାର ଲେଖା ରହେ। ଏଟା ଆଞ୍ଚଲ, ଆର ତାର ବ୍ଲାଉଜ ପିସ୍, ଏଟା ବି 4000 ଟଙ୍କା। ହଁ, ଏ ଦେଖୁନ୍, ଏଟା ବ୍ଲାଉଜ ପିସ୍ ରେ। ବ୍ଲାଉଜ ପିସ୍ ରେ ଆସିଗଲା। ଏ ବାକି ସବୁ ଏନ୍ତା ଆସବା। ଦେଖୁନ୍। ଏନ୍ତା ବହୁତଟେ ଅଛେ ଏନ୍ତା। ତାପରେ ଦେଖମା, ଏ ଦେଖୁନ୍, ସପ୍ଟାରେ ଥାନ। ବହୁତ ଫେମସ ହେଇଗଲାନ ଏଟା, ଏତ୍କି ଡିମାଣ୍ଡ ହେଲା, ଯାହା ହେଲେ ବି ନା ପୁରବାର ନାଇଁ। ଯାହା ହେଲେ ବି ନା ପୁରବାର, ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡି 5000 ଟଙ୍କା ଏଟା। 5000 ଟଙ୍କାରେ ପାଞ୍ଚ ଲାଇନ ବ୍ଲାଉଜ ପିସ୍ ଆସେ। ପାଞ୍ଚ ଲାଇନ ସପ୍ଟା। ହଁ। ଗୁଟେ ଲାଇନ କେ 1000। ଗୁଟେ ଭିଲ୍ କଲର ଅଛେ, ଦେଖୁନ୍। ପେପର ବର୍ଡର ଶାଢ଼ୀ ଦେଖୁନ୍, କେତେ ପ୍ରିମିୟମ ଅଛି ଶାଢ଼ୀଟା। ଆଉ ଗୁଟେ। ଏଥି ବ୍ଲାଉଜ ପିସ୍ ନା ଆସେ। ମିଲନ ସପ୍ଟା, ଏଥି ବ୍ଲାଉଜ ପିସ୍। ମିଲନ ସପ୍ଟା, କୁଠି ଡିଜାଇନ। କୁଠି ଡିଜାଇନ ଏଟା ଦେଖୁନ୍। ଦେଖୁନ୍। କେନ୍ତା ଫେର୍ ପେରେ ପେରେ ମଡେଲ ଅଛେ। ପେରେ ପେରେ ଏଟା କୁହା ନାଇଁ ଯାଏ, କୁଠି ଡିଜାଇନ କୁହାଯାଏସି। କୁଠି ଡିଜାଇନ ଦେଖୁନ୍। ପେରେ ପେରେ ଏଟା ନୁହେଁ। ହଁ, ଏଟା ନୁହେଁ ଦେଖୁନ୍। ଏଟା 5800 ଟଙ୍କା। 5800 ଟଙ୍କା। ଏ ଦେଖୁନ୍ ଚକ ଶାଢ଼ୀ ଏଟା। ଚକ ଶାଢ଼ୀ ଦେଖୁନ୍, ଟେରାକୋଟାର ଚକ। ଏଟା 4700 ଯେନ୍। 4700 ଟଙ୍କା। ଏଟା ନାଇଁ ଖୁଲି କରି ଦେଖେନ୍। ଏଟା ଖୁଲି କରି ବି ନା ଦେଖୁନ୍। ଆମେ ତ ସବୁ ପାଲି ଦେଖଉଛୁ। ଯେନ୍ଟା ତାର ମାନେ ଲେଟେଷ୍ଟ ସେଟା ଖାଲି ଦେଖା ହଉଛି। ହଁ। ଏ ଦେଖୁନ୍। ଦେଖୁନ୍, ଗୁଟେ। ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଏ ଦେଖୁନ୍। 5000 ଟଙ୍କା। 5000 ଟଙ୍କା। ଏଟା ବି ଦୁଇ ପିସ୍ ହେଇଛେ ଦେଖୁନ୍। ଏଟା ବି ଦୁଇ ପିସ୍ ଅଛେ। ହେଲା। ଏ ଦେଖୁନ୍। ବହୁତ ବଢ଼ିଆ ଦିଶୁଛେ ଏଟା। ଏଟା ବି ମିଲନ ସପ୍ଟାଟେ। ଏଟା ବି କୁଠି ଡିଜାଇନ। ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍। କେନ୍ତା ଦିଶୁଛି, 7000 ଟଙ୍କା। ଚଉଡ଼ା ଧଡ଼ି ରହିଛେ, 7000 ଟଙ୍କା। ଏ ଦେଖୁନ୍, ଏଇଟା ନୂଆ ଡିଜାଇନ ହେଇଛି। ପୁରା। ଆଘୁ ଆମେ ଆନିଥିଲୁ 40 ପିସ୍ ତାର ହେଇଥିଲା, ହଁ। ପ୍ଲେନ୍ ଧଡ଼ି ବାଲା ହେଇଥିଲା। ହଁ। ଏତାର ଧଡ଼ି ବାଲା ହେଇଛେ। ଧଡ଼ି ବାଲା ହେଇଛେ, ଡବଲ ସପ୍ଟାରେ ଫେର୍। ହଁ। ଏକ ନମ୍ବର ଦେଇଛେ, ଦେଖୁନ୍, ଗୁଟେ ଅଖଲିଆ ଲାଗୁଛେ ଶାଢ଼ୀଟା। ଦେଖୁନ୍। ଏଇଟା ତ 8-9 ହଜାର ଉପରେ ହେଇଥିବା ଯେନ୍ତା ଦେଇଛେ ଶାଢ଼ୀଟା। ବିଲକୁଲ ନୁହେଁ, ତାର ବ୍ଲାଉଜ ପିସ୍ ନା। ନା ଆସେ। ହଁ, ବ୍ଲାଉଜ ପିସ୍ ନା ଆସେ। କ୍ୱାଲିଟି ଦେଇଛେ, ଦେଖୁନ୍, ଗୁଟେ ସବକନ ଅଲଗା ଲାଗୁଛେ ଶାଢ଼ୀଟା। ଦେଖୁନ୍, 6000 ଟଙ୍କା। ମାତ୍ର? ମାତ୍ର 6000 ଟଙ୍କା। ଏକ ନମ୍ବର ଅଛେ, ଦେଖୁନ୍, ଡବଲ କେତେ ପିସ୍ ହେଇଛେ ଦେଖୁନ୍। ଡବଲ ସପ୍ଟା ଥାଇକରି 6000 ଟଙ୍କା ଦେଖୁନ୍। ହେଲା? ଆଉ ଗୁଟେ ଭିଲେ ଦେଖୁନ୍। ଏ ଦେଖୁନ୍। ତାର ଆଉ ଗୁଟେ ବି ଦେଖୁନ୍, କେତେ ବଢ଼ିଆ ହେଇଛେ। ଏଇଟା ସପ୍ଟା ଥାଇକରି ଫିର୍ ଅଛେ, ଡିଜାଇନ ଟିକେ ଅତକା। ହରିଣ କାମ ହେଇଛେ। ହଁ, ହରିଣ କାମ ହେଇଛେ। ଏଇଟା ଦେଖୁନ୍, ଏଇଟା ଆଁଚଲ। ଏଇଟା ତ 7000 ଉପର ନୁ କମ୍ ନାଇଁ ହେଇଥିବା ଦାଦା। ଏଇଟା ବି ନୁହେଁ, 7000 ନୁ ଉପର ନୁହେଁ। ଯେନ୍ତା ଦିଶୁଛେ ଯେ। ହଁ। ଏଇଟା ଖାଲି 100 ଟଙ୍କା ଅତକା ଇତାର ନୁ। ବୋଇଲେ 6100। 6000 ବେଲେ ଏଇଟା 6100 ଟଙ୍କା। ବିଶ୍ୱାସ ନାଇଁ ଲାଗେ, ଦେଖୁନ୍, 6100 ଟଙ୍କାରେ ଦେଖୁନ୍, ଡବଲ ସପ୍ଟାର ଶାଢ଼ୀ। ଏ ଦେଖୁନ୍। ଏକ ନମ୍ବର ଦେଇଛେ ଦେଖୁନ୍ ଶାଢ଼ୀଟା। ଆଉ ଗୁଟେ ଦେଖୁନ୍। ଏଇଟା ବି ପୁରା ନୂଆ ହେଇଛେ ଦେଖୁନ୍। ପୁରା ନୂଆ ହେଇଛେ ଦେଖୁନ୍। ଶାଢ଼ୀଟା ପିନ୍ଧି ବେଲେ ଧୁରିଆ ନୁ ବାର ହେଇଯିବା ଯେନ୍ତା ସପ୍ଟା କାମ ହେଇଛେ ଯେ। ହଁ। ପୁରା ହେଭି ଲାଗୁଛେ ଶାଢ଼ୀଟା। ଏଇଟା ତାର ଆଁଚଲଟା ଦେଖୁନ୍ କେତେ ସାଇନିଂ ହଉଛେ। ପାଟ ବାଇ ଚମକୁଛେ। ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍, ପୁରା ବଢ଼ିଆ ଲାଗଲା ଶାଢ଼ୀଟା। ଏଥି ବି ବ୍ଲାଉଜ ପିସ୍ ନା ଆସେ। 6000 ଟଙ୍କା। 6000 ଟଙ୍କା ଦେଖୁନ୍। 6000 ଟଙ୍କା ଏଇଟା? 6000 ଟଙ୍କା। ମୁଁ ଦେଖୁନ୍, ମତେ ବି ବିଶ୍ୱାସ ନାଇଁ ଲାଗଲା, ଫେର୍ ପଚାରିଲି। ଦେଖୁନ୍, 6000 ଟଙ୍କା ଦେଖୁନ୍, କେତେ ସପ୍ଟା ଥାଇକରି କେତେ ବଢ଼ିଆ ପୁରା ନୂଆ ନୂଆ ଡିଜାଇନ, 2025ର ପହଲା ଭିଡିଓ, କେତେ ସାରା ବଢ଼ିଆ କଲେକ୍ସନ ଦେଖୁନ୍, ମାତ୍ର 6000 ଟଙ୍କାରେ। ତାରପରେ ଏଇଟା ଦେଖୁନ୍, ଏଇଟା ଆଁଚଲ। ଆଉ ଏଇଟା ଦେଖୁନ୍, ଏନ୍ତା କୋଠି କାମରଟା ବି ବହୁତ ଚଲୁଛି ଇହାନି, ଏଇଟା ଦେଖୁନ୍। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଏଥି ବ୍ଲାଉଜ ପିସ୍ ଆସବା। ଏଥି ବ୍ଲାଉଜ ପିସ୍ ଆସବା। ହଁ। ବଢ଼ିଆ ଲାଗୁଛେ। ଏବେ ଦାମ ନା ପଚରାଲି। ଏଟାର ଦାମ କାଣା ଆସବା? 5200 ଟଙ୍କା। ମାତ୍ର? ମାତ୍ର। 5200 ଟଙ୍କାରେ ଶାଢ଼ୀର କ୍ୱାଲିଟି ଦେଖୁନ୍। ଏ ଦେଖୁନ୍, ଆଉ ଗୁଟେ। ଏଇଟା ଗୁଟେ ବହୁତ ବଢ଼ିଆ ମିଲନ ଶାଢ଼ୀଟେ ଦେଖୁନ୍ ଏଇଟା। ଏ ଦେଖୁନ୍। ଏଇଟା ଆଁଚଲ ଦେଖୁନ୍। ଆଁଚଲ। ଆଉ ଏଇଟା ଗୁଟେ ଦେଖୁନ୍, କଲରଟା ଟିକେ ଦେଖୁନ୍, ପୁରା ଏକ ନମ୍ବର ଲାଗୁଛେ କଲରଟା। ଦିଶୁଛି ଯେ। ପୁରା ଚକ୍ ଆନୁଥିଲୁ, ମଝାରେ ବନ୍ଦ କରିଦେଇଥିଲୁ। ଫେର୍ ଆନଲୁ ନା, ଏତାର ବ୍ଲାଉଜ ପିସ୍ ନା ଆସେ। ନା ଆସେ। 7000 ଟଙ୍କା। 7000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଅଛି ଶାଢ଼ୀଟା। ଏଇଟା ବି ଦୁଇ ପିସ୍ ଆସେ। ଏଇଟା ବି ଡବଲ ପିସ୍ ଆସବା। ସବୁ ଶାଢ଼ୀର ପ୍ରାୟ ଦେଖୁନ୍ ଯୁଡ଼ି ଯୁଡ଼ି ଅଛେ। ସବୁ ଯୁଡ଼ି ଯୁଡ଼ି ଆନୁଛୁ, ଇହା ଚିନି। ଦେଖୁନ୍। ଏ ଦେଖୁନ୍। ତାରପରେ ଦେଖମା। ବିଚିତ୍ରାପୁରୀ। ବିଚିତ୍ରାପୁରୀ। 5300। 5300 ଟଙ୍କା ଦେଖୁନ୍। ଏ ଦେଖୁନ୍। ବହୁତ ଲୋକ କହେସନ୍ ବିଚିତ୍ରାପୁରୀ, ଏଇଟା ଏଭରଗ୍ରିନ୍ ସବୁବେଲେ, ଆଉ ସବୁବେଲେ ଡିମାଣ୍ଡିଂ, 5300 ଲେଖା। ଦେଖୁନ୍। ବହୁତ ବଢ଼ିଆ ଅଛେ। ଏ ଦେଖୁନ୍। ତାର ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସିଯିବା। ହଁ। ଦେଖୁନ୍। 3700। 3700 ଟଙ୍କା ଦେଖୁନ୍। ଏ ଦେଖୁନ୍। ସିଲ୍କ ବର୍ଡର ଅଛେ, ପାଟ ବର୍ଡରରେ। ଏ ଦେଖୁନ୍। ତିନ୍ ପିସ୍। ତିନ୍ ପିସ୍ ଅଛେ ଏଟା। ହେଲା। ତାପରେ ଆମେ ଦେଖମା ଉତ୍କଳ ଲକ୍ଷ୍ମୀ, ଡିଜାଇନ ଗୁଡ଼ା ଦେଖେଇଦେମା। ଉତ୍କଳ ଲକ୍ଷ୍ମୀର ବି ଭେରାଇଟି ଅଛେ। ଭେରାଇଟି ଅଛେ। ସାତ ପ୍ରକାରର ରେଟ୍ ରହେସି। ଲେକିନ୍ ଆମେ ଆଜିକା ଦେଖମା ଦୁଇ ତିନ୍ କିସମର। ଏ ଦେଖୁନ୍। ଉତ୍କଳ ଲକ୍ଷ୍ମୀ ଦେଖୁନ୍। ଏ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ତାର ବ୍ଲାଉଜ ପିସ୍ ଆସବା। ତାର ବ୍ଲାଉଜ ପିସ୍ ଆସିକରି ଦେଖୁନ୍ 6200 ଟଙ୍କା। 6200ରେ ଦେଖୁନ୍ ଉତ୍କଳ ଲକ୍ଷ୍ମୀ ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଥାଇ କରି। ଥାଇ କରି। ହେଲା। ଏ ଦେଖୁନ୍, ଆଉ ଗୁଟେ। ହେଟା ହଉଛେ ସୁପାରୀ ବର୍ଡର, ଆମର ସୂତା ବର୍ଡର ବାଲା। ସୂତା ବର୍ଡର ବାଲା। ଏ ଦେଖୁନ୍, ଡବଲ ବର୍ଡରରେ। ଡବଲ ବର୍ଡର, ମାଛ ଧଡ଼ି। ବର୍ଡର। ମାଛ ଧଡ଼ି। ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସବା। ଏଥି ବି ବ୍ଲାଉଜ ପିସ୍ ଆସବା। ଏ ଦେଖୁନ୍, ଏତାର ଆଁଚଲ। ଆଁଚଲ। 7000 ଟଙ୍କା। 7000 ଟଙ୍କା ଦେଖୁନ୍ ଉତ୍କଳ ଲକ୍ଷ୍ମୀ, ଏଟା ଡବଲ ବର୍ଡର, ମାଛ ଧଡ଼ି। ହଁ। ହେଲା, ଏଟା ଦୁଇ ପିସ୍ ଆଇଛେ। ଦୁଇ ପିସ୍ ଆଇଛେ। ଏ ଦେଖୁନ୍। ଆଉ ଗୁଟେ ଦେଖୁନ୍। ଏଟା ବି ଉତ୍କଳ ଲକ୍ଷ୍ମୀ, ମାଛ ବର୍ଡର, ସିଙ୍ଗଲ ବର୍ଡର ବାଲା। Single border. ଏଥି ବ୍ଲାଉଜ ପିସ୍ ନା ଆସେ। ନା ଆସେ। ଏଟା ବି 7000। ଏଟା ବି 7000 ଟଙ୍କା ଦେଖୁନ୍। ହେଲା। ଯାହାକେ ଯେନ୍ କମ୍ବିନେସନଟା ଭଲ ଲାଗୁଛେ, ସ୍କ୍ରିନଶଟ କରି ଅନଲାଇନ ଅର୍ଡର କରୁନ୍, ଆପଣ ଯେନ ଥିଲେ ବି ଶାଢ଼ୀଟା ପଠା ହେବା। ଏ ଦେଖୁନ୍। ଆଉ ଯଦି ବି ଆସୁଛନ୍ ବେଲେ ତାଙ୍କର ତାର ଛଅ ପ୍ରକାରର ରେଟ୍ ରହେସି। ଦେଖୁନ୍, ହେଲେ ଆଜିକା ଆମେ ତିନ୍ ପ୍ରକାର ତିନ୍ ପ୍ରକାରର ଦେଖଲୁ। ହେଲା। ତାରପରେ ଦେଖମା। ତାରପରେ ଦେଖମା, ଏ ଦେଖୁନ୍। ବହୁତ ଦିନ ବାଦ ଦେଖବାର କେ ମିଲଲା ନ ଭାଇ ଲାଗୁଛେ ଏଇ ଡିଜାଇନଟା। ନା ଆନୁଥିଲୁ ଜାନି କରି, କାଁ କଷ୍ଟମର ଫେର୍ ଡିମାଣ୍ଡ କଲେ। ହଁ। ବୋଇଲେ ହେତାର ଲାଗି ଆନବାର ଲାଗି ବାଧ୍ୟ ହେଲୁ। ବାଧ୍ୟ ହେଲା, ଦେଖୁନ୍। ମହୁଲ ବେଟା ଛଅ ଧଡ଼ି। ଏଟା ପତର ବେଟା, ଛଅ ଧଡ଼ି ବାଲା। ପତର ବେଟା। ହଁ। ଏଟା ହେଲା ଦେଖୁନ୍ ଆଁଚଲ। ଏତାର ରେଟଟା ଆମେ ନା କହୁଁ। ନା କହୁଁ କେଟା। ହଁ, ଏତାର ରେଟଟା ଆମେ ନା କହୁଁ। ଛଅ ଧଡ଼ିରେ ଅଛେ। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଦୁଇ ପିସ୍ ହେଇଛେ, ପତର ବେଟା। ଆଉ କୁମ୍ଭାର ଶାଢ଼ୀ। କୁମ୍ଭାର ଶାଢ଼ୀ ଦେଖୁନ୍। ଏ ଦେଖୁନ୍, ଏଟା ଭି। ଏତାର ରେଟଟା ଆମେ ନା କହୁଁ। ଏଟା ବି ରେଟ୍ ମେନସନ୍ ନା ହୁଏ। ରେଟ୍ ଏ ଦୁହି ଶାଢ଼ୀର ମେନସନ୍ ନା ହୁଏ, ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ। ଆଉ ଫୁଲ ବଡି ଦେଖୁନ୍। ଫୁଲ ବଡିରେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ହେଲା। କୁମ୍ଭାର ଶାଢ଼ୀଟା। ଏ ଦେଖୁନ୍, double border. Double border, quality ବାଲା ଡବଲ ବର୍ଡର। 6000। 6000 ଟଙ୍କା। ଏ ଦେଖୁନ୍, 6000। 6000 ଟଙ୍କା। ବହୁତ ଏନ୍ତା, ଏ ଶାଢ଼ୀ ମାନେ ବହୁତ ଏନ୍ତା ବାହାରବା। ଡବଲ ବର୍ଡରର କେତନି କେତେ କଲେକ୍ସନ ଅଛେ? ବହୁତ, ଦେଖୁନ୍, ନୂଆ ନୂଆ କଲେକ୍ସନ ସବୁ ବହୁତ ବାହାରବା। ଆସିକରି ସେଟା ନିଜେ ନିଜେ ଦେଖବେ ନା ଘରେ, କାଣା ଦେଖାବେ ଏଟା ଡବଲ ବର୍ଡର। ବହୁତ ଏନ୍ତା ବାହାରବା ଦେଖୁନ୍। ଏ ଦେଖୁନ୍। ବହୁତ ଏନ୍ତାଟା ମାନେ ବାହାରବା। ଏଇଟା ଗୁଟେ ଦେଖି ଦଉନ୍। 4500। 4500 ଟଙ୍କା ଦେଖୁନ୍। ଦେଖୁନ୍। ବଡ଼ ଶାଢ଼ୀ ଲେଖେ ଦେଇଛେ, 7000, 8000 ଟଙ୍କା ଶାଢ଼ୀ ଭାଇ ଦେଇଛେ, ଲେକିନ୍ 4500 ଏଟା। ଏତାର ବି ବ୍ଲାଉଜ ପିସ୍ ଆସବା। ଏତାର ବି ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଆସବା। ତାପରେ ଆମେ ଦେଖମା, ଏ ଦେଖୁନ୍, ଏ ଦେଖୁନ୍। ଡବଲ ବର୍ଡର ବହୁତ ଏନ୍ତା ବାହାରବା। କେତନି କେତେ ଅଛେ ଦେଖୁନ୍, ଡବଲ ବର୍ଡର। ଦେଖୁନ୍, ଏ ଦେଖୁନ୍, ଡବଲ ବର୍ଡର ମାନେ କେତେ ନେବେ? ଦେଖୁନ୍, କେତେ ନେବେ ଡବଲ ବର୍ଡର? ଡବଲ ବର୍ଡରର ଫ୍ୟାକ୍ଟ୍ରି ବୋଲୁନ୍। ହଁ, କେତେ ନେବେ? ଏ ଦେଖୁନ୍, ତାପରେ ଏନ୍ତାଟା ମାନେ ବାହାରବା। ଆମେ ଡବଲ ବର୍ଡର ନା ଦେଖାବାର ଜାନି କରି। ଜାନି କି ନା ଦେଖାବାର। ଏ ଦେଖୁନ୍, ଏଟା ବ୍ଲାଉଜ ପିସ୍ ୱାର୍କ ବାଲେ। ବ୍ଲାଉଜ ପିସ୍ ୱାର୍କ, ଛଅ ଧଡ଼ିରେ ଡବଲ ସପ୍ତା। ଦେଖୁନ୍। ଏଟା ହେଲା ଆଁଚଲ। ହଁ। ଏ ଦେଖୁନ୍, blouse piece. Blouse piece work ଅଛେ। 8500 ଟଙ୍କା। 8500 ଟଙ୍କା ଦେଖୁନ୍। ଏକ ନମ୍ବର ଲାଗୁଛେ କଲେକ୍ସନ। ଏ ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ହେଲା ଦେଖୁନ୍ ଆଁଚଲ। ଏ ଦେଖୁନ୍ blouse piece. Blouse piece work ଆସବା। ହେଲା। 9000 ଟଙ୍କା। 9000 ଟଙ୍କା। ଏ ଦେଖୁନ୍। Premium collection. 7200। 7200 ଟଙ୍କା ଦେଖୁନ୍, ସପ୍ତା। 7200। 7200। କେତେ ନେବେ? ଏ ଦେଖୁନ୍। 7200। ପୁରା ବିହାଘରିଆ କଲେକ୍ସନ ଦେଖୁନ୍। ଦେଖୁନ୍। 7200। 7200 ଟଙ୍କା। କେତେ ନେବେ? ଏ ଦେଖୁନ୍। ଏକ ସେ ଏକ କଲେକ୍ସନ ଦେଖୁନ୍। 7200। 7200 ଟଙ୍କା। ଭରିଛେ ଡିଜାଇନ ମାନେ। ଏ ଦେଖୁନ୍। 7200। 7200 ଟଙ୍କା। ବହୁତ ଏନ୍ତା ଡିଜାଇନ ମାନେ ଭରିଛେ, ଏ ଦେଖୁନ୍। ଏଥି ଯେନ୍ ଯେନ୍ ଆପଣ ମାନେ ବୁକିଂ କରବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ପଠାବେ ଯେ ଆପଣଙ୍କୁ ପୁରା ଫଟୋ ଦିଆହେବା। ଡିଜାଇନ ମାନେ। ଆପଣ ଅନଲାଇନ ନେବାର ଲାଗି ସୁବିଧା ହେବା। ଏ ଦେଖୁନ୍, 7500। ତିନିଟା ସପ୍ତା 7500ରେ। ତିନିଟା ସପ୍ତା ଥାଇ କରି 7500ରେ। କ୍ୱାଲିଟି ଦିଶୁଛେ ଶାଢ଼ୀଟା ହେଲା ଦେଖୁନ୍ ଆଁଚଲ। ହେଲା। ଆଉ ବଡିରେ ଦେଖୁନ୍। ଏ ଦେଖୁନ୍। ଏକ ନମ୍ବର ଦିଶୁଛେ ଦେଖୁନ୍। ଏ ଦେଖୁନ୍। ଏଟା ବ୍ଲାଉଜ ପିସ୍ ୱାର୍କ ବାଲେ। ଏ ଦେଖୁନ୍। ବ୍ଲାଉଜ ପିସ୍ ଇଟା। ଏଟା ଦେଖୁନ୍ ବ୍ଲାଉଜ ପିସ୍ ୱାର୍କ ବାଲା। ହେଲା। ଏଟା ଦେଖୁନ୍। 10,000। ଆଁଚଲ ଆଉ ବଡି ଦେଖୁନ୍, 10,000 ଟଙ୍କା। କ୍ୱାଲିଟି ଦିଶୁଛେ ଏକା, ହେଭି ଲାଗୁଛେ ପୁରା। 10,000 ଟଙ୍କା ଶାଢ଼ୀ ବାଗିର ବି ଦିଶୁଛେ। ଦିଶୁଛେ ଏକା ଶାଢ଼ୀ ବି। ଏଟା ବି ଦେଖୁନ୍ ଟ୍ରିପଲ ସପ୍ତା। ଏ ଦେଖୁନ୍। ଏଟା ହେଲା ଆଁଚଲ। ଏତାର ବି ବ୍ଲାଉଜ ପିସ୍ ଦେଖୁନ୍। 9000। 9000 ଟଙ୍କା। ଦେଖୁନ୍, ଇନୁ ଯୁଡ଼େ ସପ୍ତା ଥାଇ କରି 10,000। ଇନୁ ଯୁଡ଼େ ତିନିଟା ସପ୍ତା ଥାଇ କରି 9000। 9000 ଟଙ୍କା। 9000। ଏ ଦେଖୁନ୍, ଏତାର ଗୁଟେ ଦେଖେଇଥିଲୁ ଆମେ। ହେଲା, ସେ ବ୍ଲାଉଜ ପିସ୍ ୱାର୍କ ବାଲା। ଏଟା ବିନା ବ୍ଲାଉଜ ପିସ୍ ୱାର୍କ ଆସବା, ପ୍ଲେନଟା ଆସବା। 8500। 8500 ଟଙ୍କା। ଏ ଦେଖୁନ୍। ଏଟା ଦେଖୁନ୍, ଟ୍ରିପଲ ସପ୍ତା, ତିନ୍ କିସମର ସପ୍ତା ଅଛେ। ଏଟା ପ୍ଲେନ ଧଡ଼ି ବାଲା ଆସବା। ଏ ଧଡ଼ି ପ୍ଲେନ କହୁଛେ, ଆମର ବ୍ଲାଉଜ ପିସ୍ ପ୍ଲେନ। ଦେଖୁନ୍। ଆଉ ବଡିରେ ଦେଖୁନ୍। 8000 ଟଙ୍କା। 8000 ଟଙ୍କା। ଏ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲାଟା ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ। 9200। ଆଉ ବଡିରେ ଦେଖୁନ୍ 9200 ଟଙ୍କାରେ। ଏ ଦେଖୁନ୍। ଏ ଡବଲ ଧଡ଼ି, ଡବଲ ସପ୍ତା। ଡବଲ ଧଡ଼ି, ଡବଲ ସପ୍ତା। ଏଟା ହେଲା ଦେଖୁନ୍ ଆଁଚଲ। 9000। ବଡି ଦେଖୁନ୍, ମାତ୍ର 9000 ଟଙ୍କା। ଦେଖୁନ୍, କେତେ ବଢ଼ିଆ କ୍ୱାଲିଟି। ଏଟା ସେ 7200। 7200 ଟଙ୍କା ଗୁଟେ ବାହାରିଲା। ଏଟା ଗୁଟେ ନୁହେଁ। ସପ୍ତା ଏକା ପୁରା ଚକ୍ ଚକ୍ କରୁଛେ ଏଥିରେ। ଏ ଦେଖୁନ୍। ତାର ଗୁଟେ ଦୁସରା ଲାଇଟ୍ ଆଉଛେ, ଏଟା ହେଲା ଦେଖୁନ୍ ଆଁଚଲ। ଆର୍ ବଡିଟା ଦେଖୁନ୍। 7600। ମାତ୍ର? ମାତ୍ର। 7600ରେ ଦେଖୁନ୍ କେତେ ବଢ଼ିଆ ସପ୍ତା ଥାଇକି ଡବଲ ସପ୍ତାର ଫିର୍। ଏଟା ୱାର୍କ ବାଲା। ଏଟା ୱାର୍କ ବାଲା, ରାମା ଗ୍ରୀନ କଲରରେ ବ୍ଲାଉଜ ପିସ୍ ୱାର୍କ ବାଲା। ଏ ଦେଖୁନ୍, ୱାର୍କ ଅଛେ। ହେଲା। ଏ ଦେଖୁନ୍, ଫୁଲ ବଡି ଦେଖୁନ୍। 8500। 8500 ଟଙ୍କା। ତାରପରେ ଦେଖମା। ଏ ଦେଖୁନ୍। 7200 ବାଲା। 7200 ଟଙ୍କା ସିଙ୍ଗଲ। ଏ ଦେଖୁନ୍। ତାଜମହଲ ଡିଜାଇନ। ତାଜମହଲ ଡିଜାଇନ। 9000 ଟଙ୍କା। 9000 ଟଙ୍କା। ତାରପରେ ଦେଖମା। କଲେକ୍ସନ ତ କେତନି କେତେ ଭରିଛେ, ଏ ଦେଖୁନ୍। ଆପଣ ତାର ଆଉ ଗୁଟେ କଲର ଦେଖୁନ୍। ଦେଖି ପାରବେ। ଏଟା ଗୁଟେ ତାଜମହଲ ଆଉ ଗୁଟେ କଲର। ଆଜି ତ ଏଟା ଦେଖୁନ୍ ଯା। ତାର ୱାର୍କ ବାଲା ହେଇଥିଲେ ଜହ ଦାମ ପଡବା। ହଁ, ୱାର୍କ ବାଲା। ୱାର୍କ ବାଲା ଏଟା ଦେଖୁନ୍। ଏ ଦେଖୁନ୍ ୱାର୍କ। କେତେ ଟଙ୍କା ପଡବା ଏଟା? 9300। 9300 ଟଙ୍କା। ଆଉ ଆସନ୍ତା କାଲି ଦେଖବେ ଏ ଦେଖୁନ୍। ଏକ୍ସକ୍ଲୁସିଭ ପାଟ ଶାଢ଼ୀର ଭିଡିଓ। ଦେଖୁନ୍, ପାଟ ଶାଢ଼ୀର ବି ଷ୍ଟକ୍ ନୂଆଟା। ଶାଢ଼ୀ ମାନେ ଭରିଛେ ପୁରା, କେତନି କେତେ। ହେଲା? ତ ଆମେ ଇନୁ ଏଣ୍ଡ କର୍ମା। ଆଜିର ଭିଡିଓଟା ଇନୁ ଏଣ୍ଡ କର୍ମା। ହଁ, ଇନୁ ଏଣ୍ଡ କର୍ମା। ଆଉ ଆସନ୍ତା କାଲି ଫେର୍ ଦେଖବେ। ଆସନ୍ତା କାଲି ଫେର୍ ଦେଖବେ ପାଟ ଶାଢ଼ୀ। ଖାଲି ପାଟ ଶାଢ଼ୀ ସେଟା। ହଁ, ଖାଲି ସ୍ପେଶାଲ ପାଟ ଶାଢ଼ୀର ଆମେ ଭିଡିଓ ହେବା। ହଁ, ଭିଡିଓ ହେବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲ୍‌କେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍, ଆଉ ଭିଡ଼ିଓ ଯଦି ଆପଣ ଫେସବୁକ୍‌ରେ ଦେଖୁଛନ୍, ପେଜ୍‌କେ ଫଲୋ କରୁନ୍। ତ ଏ ଭିଡ଼ିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।